ହେଲୋ ଦୋସ୍ତ, ଆଜିର୍ ଭିଡିଓ ଇଥିର୍ ଲାଗି ମୁଇଁ ବନଉଛେଁ, କାଏଁ ଯେ ବେଲେ ମୁଇଁ କନଷ୍ଟ୍ରକ୍ସନ ସାଇଟ୍ ରେ କାମ କରସି। ଇଟା ଦେଖି ପାରୁଥିବ, ଇ ସାଇଟ୍ ରେ ମୁଇଁ କାମ କରସି। ଆଉ ଇ ଜାଗାରେ କିଛି ସେଫ୍ଟି ଥିସି, ଯେନ୍ଟା କି ହେଲମେଟ, ସେଫ୍ଟି ବେଲ୍ଟ। ଏଟା ହେଲମେଟ। ହେଲମେଟ ଇଥିର୍ ଲାଗି ଲଗା ଯାଏସି, ଉପରେ ଯଦି କିଏ ଜଣେ କାମ କରୁଥିବା, ଯଦି ଏତ୍କି ଉପରନୁ ଇଟା କାମ ହଉଥିବା, ଦେଖ, ଏଟା ଜାଲି ବି ଲଗା ହେଇଛେ, ଉପରୁ ଯଦି କିଛି ପଡଲା ବେଲେ ହେଲମେଟ ଯଦି ଲଗେଇଥିମା ବେଲେ ନା, ମୁଡେ ପେବା ବେଲେ ବି ହେଲମେଟ ଉପରେ ପେବା, ମୁଡର କିଛି କ୍ଷତି ନାଇଁ ହୁଏ। ହେଥିର୍ ଲାଗି ବୋଲିକରି ହେଲମେଟ ଲଗା ଯାଏସି। ଆଉ ସେଫ୍ଟି ବେଲ୍ଟ ଲଗା ଯାଏସି ଏଥିର୍ ଲାଗି, ଯଦି ଏନ୍ତା ଉପରେ କାମ କରୁଥିମା, ଦେଖ, ଦେଖି ପାରୁଥିବ, ଯଦି ଏତ୍କି ଉପରୁ କାମ କରୁଥିମା, ଯଦି ଗୋଡ ଗୁଡା ବାଇ ଚାନ୍ସ ଯଦି ଗୋଡ ଖସରି ଖୁସରା ଗଲା ବେଲେ ତଲେ ପଡିଯିମା ବୋଲିକରି, ହେଥିର୍ ଲାଗି ତ ବଞ୍ଚବାର ଲାଗି ବୋଲିକରି ଆମେ ସେଫ୍ଟି ବେଲ୍ଟ ଲଗାସୁଁ। ଆଉ ହେଲମେଟ ଓ ସେଫ୍ଟି ବେଲ୍ଟ ଜରୁରୀ ହେ କନଷ୍ଟ୍ରକ୍ସନ ସାଇଟ୍ ରେ। ହେଥିର୍ ଲାଗି ବୋଲିକରି ଯେନ୍ ମାନେ ଭାଇ ମାନେ ବି କାମ କରୁଛ ବାହାର ସାଇଟ୍ ରେ, କନଷ୍ଟ୍ରକ୍ସନ ସାଇଟ୍ ରେ ଯେନ୍ ମାନେ ବି କାମ କରୁଛ ନା, ତ ସେମାନେ ହେଲମେଟ ଓ ସେଫ୍ଟି ବେଲ୍ଟ ଜରୁର ଲଗାଉନ୍। ଏଇ କଥା କେ ନାଇଁ ଭୁଲବାର କଥା।